ଫ୍ରେଣ୍ଡ, ନମସ୍କାର। ମୁଇଁ ମମତା ସ୍ୱାଗତ କରୁଛେଁ ଗୁନଗୁନ ବ୍ଲଗ୍‌କେ। ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓ ମାନକେ ଟିକେ ଲାଇକ୍ କରିଦେବେ। ଭିଡ଼ିଓ ମାନେ ନି ଛାଡ଼ୁଥାଇ, ମୋର୍ ଫୋନ୍ ଖରାପ ହେଇଯାଇଥିଲା। ଏବେ ସଜେଇ କରି ଆନନି ବେଲେ ଏଇଟା ଫେର୍ ଭିଡ଼ିଓ କରସି ବୋଲଛେଁ। ଭିଡ଼ିଓ ମାନେ ଦେଖିବେ, ମୋର୍ ଭିଡ଼ିଓ ମାନକେ ଟିକେ ଲାଇକ୍ କରିବେ। ଆଜି ମୁଇଁ ଗୁଟେ ଘରୋଇ ଉପଚାର ବତାମି, ପଇଡ଼ ପାଣିର ଉପକାରିତା। ମୁହେଁ ଯଦି ପିମ୍ପଲ୍ ହେଇଯାଇଥିବା, କଲା ଦାଗ ଥିବା, ବ୍ରଣ ବେଶୀ ହେଇଯାଇଥିବା, ନି କମୁଥିବା ବେଲେ କେନ୍ତା କଲେ କମବା, ଚାଲୁନ୍ ବତାମି। ପଇଡ଼ ଗୁଟେ ଆନବେ, ପାଣିକେ ଫ୍ରିଜରେ ରଖବେ ବୋତଲରେ ଭରି କରି, ଆଉ ସବୁଦିନ ସେଟାକେ ଦିନକେ ଦୁଇଥର ଲଗାବେ। କେନ୍ତା କରି ଲଗାବେ ବତାଉଛେଁ। ଏଇଟା ଦେଖୁନ୍, ପଇଡ଼ ପାଣି, ଆଉ ଏଇଟା ଟିକେ କଟନ୍। ଯେନ ଦାଗ ଥିବା, ଏନ୍ତା ଥାପି ଥାପି ଲଗାବେ। ଦେଖୁନ୍। ସବୁଆଡ଼େ ଲଗାବେ। ମୁହଁକେ ପହିଲା ଟିକେ କ୍ଲିନ୍ କରିଦେବେ ଫେସ୍ ୱାଶ୍‌ରେ ଆଉ ଲଗାବେ। ଦିନକେ ଦୁଇଥର ଲଗାବେ, ସକାଲୁ ଥରେ ଆଉ ରାତିରେ ଥରେ। ଥାପି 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 ଏନ୍ତା ଲଗାବେ, ଏନ୍ତା ରେତି କରି ନି ଲଗାବେ, ଥାପି ଥାପି କରି ସବୁଆଡ଼େ ଲଗାବେ। ଲଗେଇ ସାରଲା ପରେ ଛାଡ଼ିଦେବେ, ତାର ଉପରେ କ୍ରିମ୍ ପାଉଡର୍ କିଛି ବି ନି ଲଗାବେ। 2ରୁ 3 ମାସ ଲଗାବେ କଣ୍ଟିନ୍ୟୁ, ଦେଖିବେ 2ରୁ 3 ମାସ ଭିତରେ ପୁରା କ୍ଲିନ୍ ହେବା ଆଉ ମୁହଁର ବି ବହୁତ ବଢ଼ିଆ ଗ୍ଲୋ ଆଏସି। ପାର୍ଲରରେ ମୁଇଁ ତିନ୍ ଚାର୍ ଲୋକକେ ବତାଲିନ, ସେମାନେ କରିଥିଲେ, ପୁରା କ୍ଲିନ୍ ହେଇଯାଇଛେ, ସେଥିର୍ଲାଗି ମୁଇଁ ଭିଡ଼ିଓରେ ବତଉଛେଁ। ସଭେ ତ ପାର୍ଲର ନି ଆସି ପାରବାର୍, ଭିଡ଼ିଓରେ ଦେଖିକରି କରବେ ସେମାନେ ଘରେ ବି। ଆରୁ ପଇଡ଼ ଗୁଟେ ଆନବେ, ତାକେ ପାଣିକେ ବୋତଲରେ ଭରିକରି ଫ୍ରିଜରେ ରଖବେ, ସବୁଦିନ ଲଗାବେ, 3 ମାସ କଣ୍ଟିନ୍ୟୁ ଲଗାବେ। ଦେଖିବେ ପଇଡ଼ ପାଣିର କେତେ ଉପକାରିତା। ମୁହଁ ପୁରା କ୍ଲିନ୍ ଦିଶବା, ଗ୍ଲୋ ବି ଆସବା। ଥାପି ଥାପି କରି ମୁଇଁ ଯେନ୍ତା ବତାନି ସେନ୍ତା ହିଁ ଲଗାବେ।